ଆମର ସଫା କରବା, ଇହାଦେ ସବୁ ସାମାନ ଗୁଟେ ନ ଗଦଉଛେ। ବର୍ଷା କେନ୍ତା ହଉଛେ ଦେଖ, କେନ୍ ପ୍ରକାର ବର୍ଷା ହଉଛେ। ଫ୍ରେଶ ବର୍ଷା ପୁରା ଏଇଟା। ପ୍ରଦୀପ ମଲ୍ଲିକ ହେଲା ଦିବାନା। ତ ହାଇ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ମୁଇଁ ବହୁତ ଭଲ୍ ଅଛେଁ। ସ୍ୱାଗତ କରୁଛେଁ ଆମର ନ୍ୟୁ ବ୍ଲଗ୍‌କେ। ଆରୁ ଆଜି ଆମ ଗାଁରେ ବହୁତ ବର୍ଷା ହଉଛେ, ଆରୁ ଆମେ ଏଇଟା ଆମ ନନୀ ସାଙ୍ଗେ ଖେଲୁଛୁ। ଦେଖ, ଟାଟା କରିଦେ। ଆଉ ଦେଖ, ଆରୁ ଆମ ଗାଁରେ ଲାଇଟ୍ ବି ନିନ, ତ ଏଟା ଉପରେ ଲାଇଟ୍ ଜଲା ହେଇଛେ। ଦେଖ, ଲାଇଟ୍ ନିନ। ତ ମୋବାଇଲ ଖେଲୁଛୁ ଏଇଟା ଦେଖ ଏଇଟା। ଆରୁ ତମକୁ ଦେଖଉଛେ ଆମର୍ ଇଟା ମାନେ ସବୁ କେନ୍ତା ସଜା ହେଇଛେ, ସବୁ ଚେଞ୍ଜ କରାହେଇଛେ। ଦେଖ, ଦେଖ, ହାଦି ଅଲଗା ଥିଲା ଆଗଲି। ଆମର୍ ଏଇଟା ଇନ ଥିଲା, କୁଲରଟା ସେନ ଥିଲା, ସବୁ ବଦଲା ହେଇଛେ ପୁରା। ଦେଖ, କଲର୍ କରାହେଇଛେ। ଆର୍ ଇଟା ବି ଆମର୍ ଲାଗି ଯାଇଛେ, ଆମର୍ ନନୀଟା ଯେନ୍ ବାର୍ଥଡେ ଥର ଥିଲାଟା, ସବୁ ଇଟା ଲଗା ହେଇଛେ ହେଲା। ତ ଏଇଟା ଦେଖ, କେନ୍ତା ପୁରା ସେଟିଂରେ ସଜା ହେଇଛେ ଏଇଟା। ନନୀ, କାଣା ଖେଲୁଛୁ ବେଟା, କାଣା ଖେଲୁଛୁ? ହେଁ? ଦେଖେଇ ଦେ, ବାବୁକେ ଦେଖେଇ ଦେ, ବାବୁକେ ଦେଖେଇ ଦେ ତ। ତୋର୍ ବାବୁକେ ଦେଖେଇ ଦେ। ଆ ଦେଖ, ଆମର୍ ନନୀ ବାବୁ କେନ୍ତା ଖେଲୁଛନ୍ ମୋର୍ ଭଞ୍ଜା ସାଙ୍ଗେ ଏଇଟା। ଏଇଟା ନା ବେଟା? ବାବୁ କହିଦେ ପାରେ। ବାବୁ। ଏ ବାବୁ। ଆବା ଗୁଟେ ଦେ ଦେ, ଆବା ଗୁଟେ ଦେ ଦେ। ଆବା ଦେ ଦେଇଛେ। ଆର୍ ଏଇଟା ମୁଇଁ ଦେଖ, ଲାଇଟ୍। ଲାଇଟ୍ କାଣା ଦିଶବା? ଲାଇଟ୍ ନିନ ଆରୁ। ତ ଚାଲ, ଆମର୍ ଘର୍ କେନ୍ତା ଅନ୍ଧାର ଦିଶୁଛେ ଦେଖ। ଲାଇଟ୍ ନିନ, ଏଇଟା ସବୁ ଘର୍ ମାନେ ସବୁ ସଫା କରାହେଇଥିଲା ଏଇଟା। କ୍ୱାର୍ଟର ଲାଇଟ୍ ଲାଗି କେନ୍ତା ମସ୍ତ ଦିଶୁଛେ ଦେଖ। ସବୁ ସଜା ହେଇଗଲା, ନୂଆ ନୂଆ ଦିଶୁଛେ କଲର୍ ଲାଗି। ଦୁକାନ ବର୍ଷାରେ କିଏ ଘିନି ଆଇବା। କାଁ କରୁଛୁ? ବସିଛୁ ନା? ଆଉ ବର୍ଷା କେନ୍ତା ହଉଛି ଦେଖ, କେନ୍ ପ୍ରକାର ବର୍ଷା ହଉଛି। ଫ୍ରେଶ ବର୍ଷା ପୁରା ଏଇଟା। ଚାଲିଛି କଣ୍ଟିନ୍ୟୁ। ହଁ, କେନ ଡାଲୁ? ହେଁ? ଆଉ ନନୀ ଇହାଦେ ଆଇବା, ସବୁକେ ପୁତକି ଦେବା, ଚିରି ଦେବା, ଫାଡ଼ି ଦେବା ଆର୍ ଭାଗି ଯିବା। ତାର୍ ଦାଦାକେ ହଇରାଣ କରିଦେସି ଆର୍ ଭାଗି ଯାଏସି, ସବୁକେ ଫାଡ଼ି ଫୁଡ଼ା ଦେବା। ମୋର୍ ଭଞ୍ଜା ଦେଖୁଛୁ, ଦେଖ, ଫେଭିକ୍ୱିକ୍ କେ ଧରଲା ଆର୍ ଏଇଟା ମୁଇଁ ଆନି। କାଁ କରବୁ ଏଟା? ଏଟା ଦାଦାକେ ଦେଇଦେବୁ ଯା, ଆର୍ ମାମା ଗୁଟେ ମାଗବୁ ଯା, ଦେଇଦେବୁ ଯା। ମାମା ମାଗବୁ ଯା। ଯା, ଦେଇଦେବୁ ଯା ଦାଦାକେ। ଆମର୍ ଭଞ୍ଜା। ଆର୍ ତାକର୍ କ୍ୱାର୍ଟର ବି ଦେଖି ଦେଖ। ତାକର୍ କ୍ୱାର୍ଟର ଦେଖ, କେନ୍ତା ଯେ ସେଟିଂ କରୁଛି ତାର୍। ସବୁ ଇଟା କଲର୍ କରାହେଇଥିଲା, ସବୁ ଇଟା କଲର୍ କରାହେଇଛି। ଆମର୍ ନାନୀ ଇଟା ସବୁ କଲର୍ କରୁଛି ଏକଲା। ବଡ଼ିଗାର୍ ଆଏ କିନି, ଧୁମ୍ କବାର୍ କରସି। ମାଂସ ବି 2 କେଜି ଖାଏସି। ଆର୍ ସବୁ ଦେଖ, ସବୁ ଧୁଇଲା ଇଟା ଆରୁ ସବୁ ଚାଲିଛେ ସେଟିଂ କରାକରି। ଏଟା ମାନେ ଫଟୋ ଫୁଟା ସବୁ ଲଗା ହେବା, ଏଟା ମସ୍ତ ଦିଶବା, ପଛେ ଦେଖାମି ତମକୁ। ଦେଖ, ସିଢ଼ି ଇଟା ଲାଗିଛେ। ଆରୁ ମୋର୍ ଭଞ୍ଜାର ପ୍ୟାଣ୍ଟ ସାର୍ଟ ମାନେ ସବୁ କେନ୍ତା ପଡ଼ିଛେ। ଏ ଦେଖ ସବୁ ଇଟା। ମୋର୍ ବି ପ୍ୟାଣ୍ଟ ଜେଗଡ଼ା କେଜେଡ଼ା ସବୁ ଇଟା ସଫା କରିକିନା ଗଦା ହେଇଛେ ଇଟା। ଇଟା ଦେଖ। ବାରିଶ। କେନ୍ତା ବର୍ଷା ହଉଛେ। ମୋର୍ ଗାଡ଼ି ନ ଥିବି କେନ। ପୁରା ବହୁତ ବର୍ଷା। ଯେନ୍ ହିସାବେ ବର୍ଷା ହଉଛେ, ଘରୁ ବାହାର କରି ନି ଦେବାର ଆକା। ଯିବ ବେଲେ ବୁଲିଲା ଭାଗି যাব। ବର୍ଷା ହିଁ ବର୍ଷା ସବୁଆଡ଼େ। ଦେଖ। ବହୁତ, ପୁରା ବହୁତ ବର୍ଷା ହେଲା। ଅନ୍ଧାର ଆମର ଇଆଡ଼େ। ଦେଖ। ମଞ୍ଜା, ଚାଲ ଟିକେ। ଏଟା ଆମର୍ ଚାର୍ଜ ବାଲା ବଲ୍ବ ଲାଗିଛେ। ତ ଜଲୁଛେ ଏଇନା। ଆଉ ସବୁଆଡ଼େ ଅନ୍ଧାର। ଆରୁ ଇହାଦେ କାଁ କର୍ମା ଆରୁ, ଖାଇ ପିଇ କରି ଶୋଇବାରଟା ନ ଖାଲି, ପୁରା ବୋରିଂ। ମୋବାଇଲ କୁଚି କୁଚି ବି ଚାର୍ଜ ସରି ଯାଇଥିଲା, ଆରୁ ମୋବାଇଲ କେ ଗନି ଆରୁ ଗାଡ଼ିରେ ଚାର୍ଜ ବସାନି। ଆଉ ଇହାଦେ ଆସିଛେ। ମନି ଭାଇ ଆସିଲା କେନ୍? ଶ୍ରିୟା, ଦେଖ, ଟାଟା ଟିକେ କରିଦେ। କରିଦିଅ ଟାଟା। କରିଦେ। ବାପା। ହଁ, ଟାଟା, ଟାଟା। ହଁ, ଟାଟା। ଟାଟା। ହାଲୋ ବୋଲ ଦେ, ହାଲୋ ବୋଲ ଦେ। କାଣା ଖାଉଛୁ ତୁଇ? କିଏ ଦେଲା? ଦାଦା ଦେଲା ମାମା। ଖାଉଛୁ? ମତେ କେନ୍ତା ନି ଦେଲୁ ନ? କାଣା ଖାଉଛୁ ପଞ୍ଜା? କାଣା ସେଟା? କେଡବେରୀ ଚକୋଲେଟ୍ ଖାଉଛେ ନା ବେଟା? ଖେଇ ଆନସି ନ, ନା? କେତେ ଖାଏସୁ, ଦାଦା କେତେ ଦେସି ମାମା, କହ ତ? କେତେ ଖାଏସୁ ଦିନକ, କେତେ ଖାଏସୁ କହିଦେ। କେତେ ଖାଏସୁ, କେତେ ଗୁରା ଖାଏସୁ? ଇ ବାଃ। ତ ଚାଲ, ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ। ବୋରିଂ ପାଖରେ ଆମର୍ ବର୍ଷା ପରିବାର କାଣା କାଣା କରୁଛେଁ ସବୁ ଦେଖୁଛେଁ ତମକୁ, ହେଲା। ତ ଚାଲ। ଇହାଦେ ଆମର୍ ନନୀ, ତାପରେ ଶ୍ରୀତମ ସଭେ ଭୁକେଇ ଗଲେନ। ଆର୍ ଇହାଦେ ଲିପି ବାହାର କରୁଛନ୍। କାଣା ଲିପି ଇଟା? ନମକିନ୍। ନମକିନ୍ ଇଟା। ମତେ ଗୁଟେ ଦିଅ ପହେଲା। ହଁ। ନମକିନ୍ ଦେଖ ଇଟା। ମୋର୍ ଶ୍ରୀୟା ଖାଏବା। ଆର୍ ମୋର୍ ଭଞ୍ଜା ଇଟା। ସବୁ ଗୁଟେ ଚାମ୍ମା ଭଲ୍ ଲାଗ୍‌ବା। ବୁଝୁଛ ନା? ଦେଖ କେନ୍ତା ଲାଗୁଛେ। ଏକ ନମ୍ବର ଲାଗ୍‌ବା। ଆରୁ ଇନ ଅଛି କାଣା କାଣା, ଆମର ଏଇଠି ଫ୍ରୁଟ୍ ମଗେଇଥିନି, ଇଟା ଦେଖ, ଦେଖିଛ ତ ଲିପି? ଆର୍ ଖାଇବାରଟା ସବୁ ଅଛି। ଏଟା ଡ୍ରାଏ ଫ୍ରୁଟ୍, ଏଟା ବିସ୍କୁଟ। ବିସ୍କୁଟ, ଆର୍ ଗୁଟେ ଥିଲା ଆମର କିସମିସ୍ ଅଛି। କିସମିସ୍। ଆର୍ ସିଆଡ଼େ ଥିଲା ରସଗୁଲା, ଏ ଡବା ଏଟା ଦେଖ। ସରିଗଲା। ଫ୍ରୁଟ୍। ଆର୍ ସବୁ ଖାଇବାରଟା ମାନେ ଅଛି। ଦେଖ ଏଇଟା। ଆର୍ ଏଇଟା ସବୁ ଏଇଟା ଖାଇ ବସଲେନି ଦେଖ। କେନ୍ତା ଲାଗୁଛି ଶ୍ରୀୟା? ଭଲ୍ ଲାଗୁଛି ତ? ତମକୁ କେନ୍ତା ଲାଗୁଛି? ହେନ୍ତା ତ କେଭେ ନି ଖାଇଥି? ହଁ, ବହୁତ ଦିନ ନି ଖାଇଥି ପରେ। କିଏ ଖୁଉଥିଲା କିଏ ଜାନେ ଥିଲା ଯେ। କେନ୍ତା ଲାଗୁଛି ତତେ? ହେଁ ବେଟା, କହ ତ କେନ୍ତା ଲାଗୁଛି ଯେ? ଅନ୍ ତ? ମାର ମୋବାଇଲ ଏଟା ନି କେଁ? ତ ଚାଲ, ଖେଲମା ଜଲଦି ଜଲଦି ଚାଲ। ଏଟା ଆମର ଶ୍ରୀୟା ଇହାଦେ ଗାଧୁଛେ, ବର୍ଷା ପାନି ବି ଦେଖ, ଏନ୍ତା ବର୍ଷା ଏଇଟା ଚାଲିଛେ, ଫିର୍ ବି ଗାଧୁଛେ ଆମର ନନୀ ଏଟା, ପାନି ଏଟା। ସାବୁନ ମଖା ମୁଖି ଚାଲିଛେ। ଦେଖ। ଗାଧୁଆ। ଶ୍ରୀୟା, ଇଆଡ଼େ ଦେଖ ତ। ଏ ଶ୍ରୀୟା, କେନ୍ତା ଲାଗୁଛେ? ଥଣ୍ଡା ଲାଗୁଛେ? ହେଁ? ଲାଗୁଛେ କେଁ? ଦେଖ, ପାନି କେନ୍ତା ଖେଲି ଦେଖ, ପାନି ଖେଲି ଦେଖ, ହଁ। ଇଟା ମୁଁ ଖା ଦେଖ ତ। ଇ ପାନି ସେରେ ଝିଡ଼କୁଛି ଦେଖ। ଶ୍ରୀୟା, ଇଆଡ଼େ ଦେଖ, ଇଆଡ଼େ ଦେଖ। ଟୁକୁ, ଟୁକୁ, ଟୁକୁ। କେନ୍ତା ଖେଲୁଥିସି ପାନି କେ ଦେଖ। ପାନି ଖେଲୁଥିବା ନ। ଖେଲି ଦେଖ, ପାନି ଖେଲି ଦେଖ। ଖେଲୁଥିବା। ବସ୍, ଆ ବସ୍। ଇଆଡ଼େ ଗାଧି ଦେବା, ଆମର ଗାଧି ଗୁଧା ରେଡ଼ି। ଦେଖ, ବସ୍ ବୋଲେ ବସୁଛେ ସବୁ। ଇଆଡ଼େ ଟିକେ ଦେଖିଦେ, ଇଆଡ଼େ ଟିକେ ଦେଖିଦେ, ଶ୍ରୀୟା। ଦେଖିଦେ। ଟାଟା କରିଦେ। ଚାଲୁ। ଇହାଦେ ଗାଧା ଗୁଧି କରିଦେବା ଆମର ନନୀ, ହେଲା। ଦର୍ଶକ ଯାଉଛି। ନା, ଗୋଟେ ଟେଢ଼ି ହେଇଗଲା ଯେ। ଟେଢ଼ି ହେଲେ କିଛି ନାଇଁ, ପହଲା ଦେଖ। ଗାଦ ହେଇଗଲାନ। ଦେଖ, ଟେଢ଼ି ହେଇଗଲା। ଦେଖ। ହେଇଗଲା। ହେଇଗଲା, ମୋର୍ ମାମୁଁ ଚମତ୍କାର। ଟିକେ ରବର ହେଇଯାଇଛି, ତଲ କରିଦୁ। ଟେଢ଼ା ଟେଢ଼ା ମାନେ ଲାଗିଛି ମତେ। ଦେଖ, ଟେଢ଼ା କେନ ଠିକ୍ ଅଛେ ହେ। ଏଟା ଦେଖ, ଜାଲିବାଲା। ଏଠି ରଖିଦେବେ ଯେ କେନ୍ତା ସୁନ୍ଦର ଦିଶିଯିବା ମୋର୍ ଭଞ୍ଜା। ଉଷଦ କାଣା ଦେଖ, କେତେ ଉଷଦ। ଦେଖିଛ ତ? ତାର୍ ମା ଟିକେ ଉଷଦ ଇଟା। ଏଟା ସବୁ ରଖିଦେଲେ ସାମାନ ଦେଖିଛ। ରଖିବେ ଆର୍ ଫଟୋ ମାନେ ସବୁ ଲଗାଇଦମା ଏଇଟା। ଏତେ ଅଛି, ଚାଲ। ଏଇଟା ଦେଖ, ଗାଧି ଗୁଧା କରି ପାଉଡର ମାଖୁଛି। ଆର୍ ପାଉଡର କେନ୍ତା ଖାଏସି ଦେଖ। କେତେ? କା ଜିଭ୍ ନମେଇ ଦଉଛେ। ଆର୍ ଖେଇ ଦେଇଥିସି। ହେଲା, ବେଗ ଉଠା, ବେଗ ନା, ବେଗ ତଳେ। ହଁ। ଦେଖ। ତ ଚାଲ, ପାଉଡର ପୁରା ମାଖି କେନ୍ତା ରେଡ଼ି ହେବା ଦେଖମା ଟିକେ, ଚାଲ। ତ ଗାଇସ୍, ଫାଇନାଲି ଇହାଦେ ବର୍ଷା ଛାଡ଼ି ଯାଇଛେ ଆର୍ ମୌସମ ଦେଖୁଥିବ ପୁରା କ୍ଲିୟର ସବୁ। ଦେଖ, ଆମର ଇଟା ଆର୍ ଗୁଟେ ଘର୍, ବର୍ଷା ପୁରା କ୍ଲିୟର। ବହୁତ ବର୍ଷା ହଉଥିଲା ଆର୍ ଇହାଦେ ପକେଇ ନେଇଛେ। ବାଞ୍ଜି ଗଛ ପୁରା ଇଟା ତଲେ ଛିଏ ହେସି, ଟିକେ କମ୍ କମ୍ ହଉଛେ, ପୁରା ତଲେ ଛିଏ ହେସି ଇଟା ରୋଡ଼େ ପୁରା। ବ୍ୟାକ୍ କ୍ୟାମେରା ଦେଖେଇ ଦଉଛେଁ ତମକୁ, ହେଲା। ଆମର୍ ଗାଡ଼ିର ଗେଟ୍ ଇଟା ଦେଖ, ଇନ ଏନ୍ତା ହେଇଯାଏସି। ଆଉ ମୌସମ ପୁରା ଫକେଇ ଇହାଦେ କା। ଇଟା ବନ୍ଧ ହେଇଯିବା ରାସ୍ତା। ଇଟା ଦେଖ, ପୁରା ଫକେଇ ଦେଇଛେ ଇଟା। ତଲେ ଛିଆ ହେବାର୍ ବି ନି ଇଟା ଦେଖ। ତ ଚାଲ ଯିମା ଇହାଦେ ଘର୍। ଆର୍ ଶ୍ରିୟା କାଣା କରୁଥିବା ଦେଖମା ଚାଲ, ହେଲା। ଇଟା ଦେଖ, ଏନ୍ତା ପୁରା ଆମର୍ ଗଛେ ପୁରା ଛିଆ ହେସି। ତ ଚାଲ, ଇହାଦେ ଯିମା କଣ୍ଟିନ୍ୟୁ ଘରକେ। ଇହାଦେ ଘରକେ ଭାଗି ଆନି ଆର୍ ମୋର୍ ନାନୀ ଦୁକାନ ଘର ସାଫା କରବା। ଇହାଦେ ସବୁ ସାମାନ ଗୁଟେ ନ ଗଦଉଛେ। ଏଟା କାଣା, କେନ୍ତା କେନ୍ତା? କହ ଟିକେ। କହ ଟିକେ ହୋ। ଭଲ୍ ନା ତ? ଇହାଦେ ଆମର୍ ଦୁକାନ ହେଇଗଲା ଖାଲି। ଦେଖ, ଇଟା ମାନେ ସବୁ ଇଟା ଖାଲି କରା ହଉଛେ, ସବୁ ସଫା କରି ଟିକେ ଧୁଆ ହେବା। କାଜୁ କିସମିସ୍, ଇଟା ଆମର୍ ନୂଆଖାଇ ଲାଗି। ଦେଖ, କିସମିସ୍, ତାପରେ ଇଟା କାଜୁ ବି ଅଛେ। ଦେଖ, କାଜୁ ତମକୁ। କାଜୁ, କାଜୁ, କୁରକୁରି ଫୁରକୁରି ଇଟା ସବୁ ଘିଚା ହେବା, ସବୁ ଧୁଆ ଧୁଇ କରି ସଫା କରି ଫେନ୍ ଦୁକାନ ଲଗାଯିବା। ତ ଚାଲ, ଏଇଟା ଜଲ୍ଦି ଜଲ୍ଦି ସବୁ ସଫା କରିଦେମା, ଏଇଟା ନିତେ ଅଛି। ଚାଲ। ତ ଗାଇସ୍, ଦେଖିପାରୁଥିବ, ଏଇଟା ଫାଇନାଲି ଆମର୍ ଦୁକାନ ରେଡ଼ି ହେଇଗଲା। ସାମାନ ମାନେ ସଜାବାର ସରିଗଲା, ସଫା କରି କରି ଏଇଟା। ଦେଖ। ସବୁ ରେଡ଼ି ପୁରା। ନନି ଇହାଦେ ଶୁଇକରି ଉଠଲା, ଆର୍ ମୁଇଁ ବି ଶୁଇକରି ଉଠନି, ଏଇଟା ଦେଖ। ଦେଖ ତ। ଟାଟା କରିଦେ ଟିକେ, ଟାଟା କରିଦେ ଶ୍ରିୟା। ହଁ, ଟାଟା କରିଦେଇଛି, ଦେଖିଛ। ଇହାଦେ ଆମେ ଆମର୍ ନନି ସାଙ୍ଗେ ଯିମୁ ବୁଲି। କେନ୍ ଯିମା ବେଟା, କହିଦେ। କେନ୍ ଆଡ଼େ ଯିମା କହିଦେ। ହେ ପାଖେ ଯିମୁ ଇହାଦେ, ଚାଲ। ଦେଖୁଛ ମାମା। ଚାଲ, ହାଡ଼େ ଗଲା, ଦେଖୁଛ ହେଲା।